ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଜିର ବ୍ଲଗ୍କେ ଚାଲୁନ୍ ଷ୍ଟାର୍ଟ କର୍ମା। ଆଜି ହଉଛେ ସଂକ୍ରାନ୍ତି, ଶୁକ୍ରବାର। ଆମେ ଯାଉଛୁଁ କେନ୍ ମନ୍ଦିର୍ ଯେ, ଦେଖୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଜାନିପାରବେ। ଆମେ ବହୁତ ଧୁରିଆ ଟିକେ ଯାଉଛୁଁ ମନ୍ଦିର୍କେ, ବହୁତ ଧୁରିଆ। ଇଟା ବାଇକ୍ରେ ଯାଉଛୁଁ। ଦେଖୁନ୍, ଆମେ କେନ୍ ମନ୍ଦିର୍କେ ଯାଉଛୁଁ ଯେ, ଆପଣମାନେ ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆର୍ ଭଲ୍ ଲାଗ୍ବା ଲାଇକ୍ଟେ କରବେ, ସେୟାର କରିଦେବେ। ଆର୍ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଆପଣମାନଙ୍କର ଲାଗି ମୁଇଁ କେତେ ମେହନତ କରି କରି ଭିଡ଼ିଓ ବନଉଛେଁ, ପ୍ଲିଜ୍ ମତେ ସପୋର୍ଟ କରୁନ୍। ଆପଣମାନେ ସପୋର୍ଟ କଲେ ମୁଇଁ ଆଗକେ ଯାଇପାରମି। ଆପଣମାନଙ୍କର ଲାଗି ହିଁ ମୁଇଁ ଭିଡ଼ିଓ ବନଉଛେଁ। କେନ୍ତା ହଉଛେ ଭିଡ଼ିଓ ଯେ ବି କମେଣ୍ଟରେ ବତଉନ୍। ଚାଲୁନ୍, ଇଟା ଆମେ ଯାଉଛୁଁ କେନ୍ ମନ୍ଦିର୍ ଯେ, ଦେଖୁନ୍ ଭିଡ଼ିଓକେ। ମୁଇଁ ଇଟା ଅଧା ବାଟ ଆସିକରି ଇଟା ମୁଇଁ ଭିଡ଼ିଓ ଷ୍ଟାର୍ଟ କରିଛେଁ। ମୁଇଁ ଘରୁ ହରବରେ ଆସୁନି ବୋଲେ ଭିଡ଼ିଓ ଫିଡ଼ିଓ କିଛି ନି କରି। ଦେଖୁନ୍, ଇଟା ପଲେଇ ଆସୁନ ଚର୍ଦା ମନ୍ଦିର୍। ଦେଖୁନ୍, କେନ୍ତା ମସ୍ତ ହେଇଛେ ଯେ। ଚର୍ଦାକେ ହିଁ ଆସିଛୁଁ, ଆର୍ କେନ୍ କେନ୍ ମନ୍ଦିର୍ କିନ୍ଦିରିମୁ ଯେ ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରି ଜାନି ପାରବେ। ମୁଇଁ ପାର୍ଟ 1, ପାର୍ଟ 2 କରି କରି ଦେମି, କମ୍ କମ୍ ଭିଡ଼ିଓ କରି ଦେମି, ହେଲେ ଟାୱାର ପାଏନି କିନି ବୋଲେ। ଦେଖୁନ୍, ଇଟା ଗୁଟେ ମନ୍ଦିରଟା ଗୁଟେ ଭିଡ଼ିଓ ଦେମି, 5 ମିନିଟ୍, 6 ମିନିଟ୍ ଲେଖାନ୍ ହେବା। ପ୍ଲିଜ୍ ଲାଷ୍ଟ ତକ୍ ଦେଖିବେ ଆର୍ ମତେ ସପୋର୍ଟ କରବେ। ଦେଖୁନ୍, ଚାଲୁନ୍ ଆର୍ ଭିଡ଼ିଓ ଦେଖିକରି ଏନ୍ଜୟ କରୁନ୍, ଭଲ୍ ଲାଗ୍ବା ବୋଲି ଆଶା କରୁଛେଁ। ଚାଲୁନ୍, ମୁଇଁ ଇନୁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍। ଆର୍ କେନ୍ସିଟା ଯଦି ଭୁଲ୍ ହେଇଥିବା ବୋଲେ ପ୍ଲିଜ୍ କମେଣ୍ଟରେ ବତାବେ। ଆର୍ ମନ୍ଦିରଟା କେନ୍ତା ଲାଗଲା ବି ପ୍ଲିଜ୍ ବତାବେ। ଆଉ ଇଟା ହଉଛନ୍ ମୋର୍ ଭେନେଇଟେ, ଇଟା ହାଏ କରି ଆଉଥିଲି। ମ୍ୟୁଜିକ୍ ଚଲୁଥିଲା ବେଲେ କିନି ଭିଡ଼ିଓ ଇଟା ସବୁ ଭଏସ୍ ଓଭର୍ ଦେବାକେ ପଡ଼ଲା। ଦେଖୁନ୍, ଭଲ୍ ହେଇଛେ, କେନ୍ତା ମସ୍ତ ହେଇଛେ। ବହୁତ ଖୁସି ଲାଗଲା ମନ୍ଦିର୍କେ ଯାଇକରି। ଆପଣମାନେ ବି ଦେଖିକରି ଭଲ୍ ଲାଗ୍ବା। ଦେଖୁନ୍।